Hello guys, welcome to my vlog. ବହୁତ ଦିନ ପରେ। ଆଜି ହଉଛେ ଜାନୁଆରୀ 10, ଦାଦାର ବର୍ଥଡେ, ଦାଦା ବୋଲେ ଯୋଗେଶାର ବର୍ଥଡେ ହଉଛେ ଆଜି। ତ ଭ୍ଲଗ୍‌ଟେ ତ ହେବାର କଥା ନା, କେନ୍ତା ଲୋକମାନେ ବି ଦେଖୁନ୍ ଆମେ କେନ୍ତା ସେଲିବ୍ରେଟ କରସୁଁ, ସବୁ କରସୁଁ। ବହୁତ ଦିନ ପରେ ଭ୍ଲଗ୍ ମାର ସାଙ୍ଗେ ଅଛେ ରାହୁଲ। ତ ଗାଇସ୍, ଚାଲ ପହଲା ଯିମା ଏଛିନ୍, ଦାଦା ଫୋନ କଲେନ, ବହୁତ ଲେଟ୍ ହେଲାନ, 12 ବାଜିଗଲାନ। ଆମେ ଏଛିନ୍ ଉଠିକିରି, ଫ୍ରେଶ ହେଇକିରି, ଗାଧେଇକିରି ଯାଉଛୁ। ତ ଦାଦା ଗଲେନ, ଆଜି ଗୁଟେ ସ୍ପେଶାଲ ଦିନ ହେ, ଆଜି ବର୍ଥଡେ ଦିନ ଗୁଟେ ସ୍ପେଶାଲ ଜିନିଷଟେ ଆମେ ଆନବାର୍ ଲାଗି ଯାଉଛୁ। ତ ସେ ସ୍ପେଶାଲ ଜିନିଷ ଆନିକିରି ମୁଇଁ ଆମକୁ ଦେଖଉଛେଁ। ସିଧା ଚલો ସେନକେ ଦେଖାମି ତମକୁ କାଣା ସେ ସ୍ପେଶାଲ ଜିନିଷ ହେଲା। ଜଲଦି ଯାଉଁ, ଫିଲହାଲ ଆମେ ଯାଉଛୁ ଆମର ଲ୍ୟାମ୍ବୋର୍ଗିନିରେ। ଚલો ଗାଇସ୍, ବାଏ ବାଏ। ବହୁତ ଦିନ ପରେ ଆମର ଭ୍ଲଗ୍ ନା। କମେଣ୍ଟ, ଲାଇକ୍, ସେୟାର ସବୁ କରିଦିଅ, ସବସ୍କ୍ରାଇବ କରିଦିଅ ଚ୍ୟାନେଲକେ, ଚ୍ୟାନେଲକେ ଆଗେ ଦୁବାରା ଉଠେଇ ଦିଅ ଗାଇସ୍। ତ ଚલો ଯିମା ଏଛିନ୍ ଫିଲହାଲ ଅଇଁଠାପାଲି। କାଇଁ ଯେ ବତଉଛେଁ, ଚାଲ ପହଞ୍ଚିକିନା। ଦାଦାର ବର୍ଥଡେ ୱିଶ କର ସମସ୍ତେ, ହ୍ୟାପି ବର୍ଥଡେ କର ଦାଦାକେ। ସୋ ଫାଇନାଲି କଥାଟା କାଣା ଜାନିଛ? କଥାଟା ଏଇଟା, J5 production ଆସବାର୍ ଲାଗି ଯାଉଛେ ଆଉ ଗୁଟେ ନୂଆ ଟିକା, ପୁରୁଣାଟା ହବ। ସବେ ଅଛନ୍, ରୂପେଶ ଭାଇ ଘରେ ବି ଅଛନ୍, ମୋହିତ ଦା ଘରେ ବି ଅଛନ୍, ରୋମା ଦା ଅଛନ୍, ସବେ ଦାଦା ଘରେ ସବେ ଅଛନ୍, ରାହୁଲ ଭାଇ, ସବ୍ ଭାଇ। ରମାକାନ୍ତ ହରିପାଲ, ଯୋଗେଶ ଦା ବି ଅଛନ୍। ଖୁସି ଅଲଗା ଲେଭେଲର। ତାକର ଜନ୍ମଦିନ ଆଜି, ଆଉ ଜନ୍ମଦିନରେ ମୁଇଁ ତାଙ୍କୁ ଆଜି କାରଟେ ଗିଫ୍ଟ ଦଉଛେଁ। ପଇସା ବହୁତ ଅଛେ। ଆଉ ବାପା ଘରେ ବି ଆଇଛନ୍। କାଣା କହେବେ ପଚରା। ସବ୍ ଖୁସି। ମୁଇଁ ଦାଦାକେ ଆଜି ଗିଫ୍ଟ ଦଉଛେଁ କାର ଗୁଟେ। ମୋର୍ ଯେତେ ବି କମାନି ସବୁ ଦାଦାକେ ଆଜି ଗିଫ୍ଟ ଦଉଛେଁ। ପ୍ୟାର ଅଛେ, ହେଥିଲାଗି ଗିଫ୍ଟ ଦଉଛେଁ। ଛୋଟ ଗିଫ୍ଟ ଫିର୍ ବି ଏଟା ମୋର୍। ତାପରେ ମୁଇଁ ଗୁଟେ ଫ୍ଲାଟ୍ଟେ ବି ଗିଫ୍ଟ ଦେମି। ଆଉ ଖୁସି ଲାଗୁଛେ। କାର ଦେଖାମା। ଅମୃତର ସୌତନକେ ଦେଖଲ ନା କି ନି? ଅମୃତର ସୌତନକେ ଦେଖଲ ନା କି ନି? ହଁ ଦି। ଆମର କାଣା କି ସୁମନ୍ତ। ତ ଗାଇସ୍, ଖୁସଖବରି ଏଇଟା କି ଆଜି ଦାଦାର ବର୍ଥଡେ ଦିନ ଦାଦା ନଉଛନ୍ ଗୁଟେ କାର। ଦାଦା ନଉଛନ୍, ଲେକିନ୍ ଘିନି ମୁଇଁ ଦଉଛେଁ, କାଲେ ଗିଫ୍ଟ ମୋର ଆଡ଼ୁ। ଆଉ ସୈନ୍ୟ ପୁରା ସେନା, J5 production total ସେନା ସବେ ଅଛୁଁ। ଦେଖୁଛ, କେନ ଦେଖି ପାରୁଥିବ। ଏଇଟା ଯୋଗେଶର ବାପା ବି ଅଛନ୍, ଦେଖ। ସବେ ଅଛନ୍। କୋଲା କୋଲା ବୋଲେ ଚିଲ୍ଲି। ନିଲିଆ ପର୍ଦାକେ ଘିଚମୁ। ଚାବି, ଚାବି ଟିକେ ଦେଖେଇ ଦିଅ, କେତେ ଚାବି। ଚାବି ଦେଖ କେତେ। ଟ୍ରକଟେ ବି ଘିନୁ, ତାର ସାଙ୍ଗେ ଟ୍ରକଟେ ବି ଘିନୁ ନା। ଚଲାବା ଦେଖେ। ଟ୍ରକ୍ ସାଙ୍ଗେ ଗୁଟେ ଆର୍ଟିକା ବି ନଉଛୁ। ଆରେ ଇ ଭାଇ କାହିଁ ଯେ କି ଯେ? ଫୁଲକନି ତ ସୋନି କ୍ଲିକ୍ ଲାଇଟ୍ ବୋଲବୁ। ସୋନି କ୍ଲିକ୍‌ର ୱେଡିଂ କ୍ୟାମେରା ଯାସି କହିବୁ। ତ ଚାଲ, ଆଜି ଏଇଟା ଘିଚିକିରି ଗାଡ଼ିକେ ଓପନିଂ କରିକିରି ମନ୍ଦିର ନେଇକିରି ପାର୍ଟି ବାର୍ଟି ସବୁ କରିଦେସୁଁ ନା? ହଁ, କାଣା କି? ଠିକ୍ ଅଛେ ଦାଦା, କଂଗ୍ରାଚୁଲେସନ୍, ନ୍ୟୁ କାର। ମୁଇଁ ଗିଫ୍ଟ ଦେନି। Happy new year. ତ ଚାଲ, ଆଜି କେକ୍ କାଟ, ମୁଇଁ ଗାଡ଼ିକେ ଚଲାସି। ଖୁସି? କେନ୍ତା ଲାଗୁଛେ ତୁମକୁ ନୂଆ କାର ଘିନିକିରି? ବହୁତ ବଢ଼ିଆ ବ୍ରୋ, ଫେର୍ 12 ଲାଖ ଟଙ୍କା ଗଲା। ଚାନ୍ଦା ଲାଗଲା, ଫେର୍ 12 ଲାଖର ଚାନ୍ଦା ଲାଗଲା। ଯେଟା ମୋର୍ ଚାନ୍ଦା ଲାଗଲା, ମୁଇଁ ଦେଇ ଜାନି କି ଏନ୍ତା ଠକି ଦେଇଥିସି ସେ ବୁଆ। ହଁ, ମୁଇଁ ମଜା କରୁଥିଲି। ଚାଲ, ଏଛିନ୍ ଇଟା ସୋନି କ୍ଲିକ୍ ଦା ବି ଆସଲେନ ଆଦେ। ଚାଲ, ଆମେ ଏଛିନ୍ ପର୍ଦା ଘିଚମା। ହଁ, ମୁଇଁ ଭୁଲି ଗଲି, ତମେ ତଲାରେ ଅଛ ନା। ପ୍ରେମ ଦିନ ଦେଖୁତେ। ଓକେ। Birthday to you. Happy birthday to you. Happy birthday to you. ସବକେ କେକ୍ ଖୁଆ ଚାଲଲା। ସୁମନ୍ତ ଖରାପ ଭାବୁଛନ୍। ହ୍ୟାପି ବର୍ଥଡେ ଦା। ଏବେ ତ କେତେ ଥର? ଏଇ ଦୁଇ ଥର। ନାଇଁ, ଆଉ ଥରେ, ଆଉ ଥରେ। ମାମା, ପୁରା, ପୁରା, ମାମା, ପୁରା, ମାମା। ଆ କର, ଆ କର, ଆ କର। ଆଉ ଆସିଗଲ। ନୂଆକାର। କାର ନିଆ ହେଲା ନା, କାର କେ ପୂଜା କରା ହଉଛେ ନା। ଆଉ ଆଦେ ଡବରୁ ତ ନାନୀ ଭିଡିଓ ଭାଇ ବନଉଛେ। ତ ସିନେମେଟିକ ୱାର୍ଲଡ। ଓ ଭାଇ, ହାତ ଧରିକି କଲେ ପଲାବ ନା, ହାତ ଧରିକି କଲେ ପଲାବ ନା, ଆମେ ନାଇଁ ଜାନି ପାରୁ ନା। ତ ପୂଜା ହେବା ଦେଖ, ଦାଦା ଘରେ ପୂଜା କରୁଛନ୍, ତାପରେ ଗାଡ଼ି ଧରିକି ଆମେ ବାଇକ୍ ବୁଲି ଯିମୁ, ପାଏନ୍ କେତେ ହେଲା ଦେଖମୁ, ମଜା କରମୁ, ମିଠା ଲାଗୁଛେ। ଆଜି ବଲା ବାବା ଘରେ ବସଲେ। ଦାଦାର ଇଆଡ଼େ ଫଟୋ ସେସନ୍ ଷ୍ଟାର୍ଟ ହେଇଗଲା, ଯେନ୍ତା ଚାଲସି। ଆଉ ଇଆଡ଼େ ସମସ୍ତେ ମୁହାଁ ଟିକା। କଂଗ୍ରାଚୁଲେସନ୍ ଟୁ ଅସ୍। ତ ଯେନ୍ତା କି ଦେଖଲ, ଆଜି ଦାଦା ମାନେ କାର କୁରି ନେଲା, ମନ୍ଦିର ଗେଲେ, ସମଲେଇ ମନ୍ଦିର, କାର ଜାଗା ନା ହେଲା, ସାଇକେଲ ଯାଉଛୁ, ଏଠି ଫିଲହାଲ ଆମେ ଚାଲଲୁ। କୋଲ୍ଡ ଡ୍ରିଙ୍କସ୍ ଫୋଲ୍ଡ ଡ୍ରିଙ୍କସ୍ ଟିକେ କେନ୍ ଗୋଟେ ପିଇମୁ, ଦାଦା ଘରେ ମନ୍ଦିର ପୂଜା କରିକି ରିଟର୍ନ ହଉଛନ୍ ତବ ତକ୍। କାଁ ବୁଲଛ ଗାଇସ୍? ଚାଲ ଟିକେ କୋଲ୍ଡ ଡ୍ରିଙ୍କସ୍ ପିଇଯିମା। ସୋ ଗାଇସ୍, ଫାଇନାଲି ଆମେ ଯୋଗେଶ ଦା ଘରେ ମନ୍ଦିର ନୁ ବି ପଲେଇ ଆସଲେ ନ, ଆଉ ଆମେ ବି କୋଲ୍ଡ ଡ୍ରିଙ୍କସ୍ ଫୋଲ୍ଡ ଡ୍ରିଙ୍କସ୍ ସବୁ ପିଇ ସାରିଲେ ନ। ଏଠି ଫିଲହାଲ ଯିମା ସିଂହପାଲି ପାର୍କ, ଯେନ୍ତା କି ତମେ ଜାନଲ ଯୋଗେଶ ଦାର ବର୍ଥଡେ ଥିଲା, ଆଉ ବର୍ଥଡେ ଦିନ ହିଁ ସେ ଗୋଟେ ଗାଡ଼ି ଉତରାଲେ। ୱାଓ, କଂଗ୍ରାଚୁଲେସନ୍ ଦାଦା। ଆମର ହ୍ୟାପି ବର୍ଥଡେ, ଆମର ଯେତିକି ସବସ୍କ୍ରାଇବର ମାନେ ସମସ୍ତେ ହ୍ୟାପି ବର୍ଥଡେ କହ ଦାଦାକେ। ତ ଦେଖ, ସବୁ ଗାଡ଼ି ମଟର ସବୁ ଆସିଗଲାନ। ନୂଆ ଗାଡ଼ି ବି ଅଛେ। ସବୁ ଗାଡ଼ି, ନୂଆ ଗାଡ଼ି ବି ଅଛେ। ଦେଖ, ଇ ଗାଡ଼ି ନାଁ ଗଲା ଛିନ୍। ମନ୍ଦିର ନୁ ପୂଜା କରି ବି ପଲେଇ ଆସଲାନ। ତ ଚାଲ, ଏଛିନ୍ ସିଂହପାଲି ପାର୍କ ଭିତରେ ହଉଛେ ଆମର ସେଲିବ୍ରେସନ, ସିଂହପାଲି ପାର୍କ ଭିତରେ ହେବା। ଆର୍ ରାସ୍ତା ତ ରେ ବାପ ରେ, ଏ ବାପ ରେ, ଏ। କାର ଗୋଟେ ଥିଲା। ଏ ଭାଇ, ଏ ରେ। କାର ଗୋଟେ ଥିଲା। ଏ ଭାଇ, ଏ। ତ ଚାଲ ଭାଇ, ସିଂହପାଲି ପାର୍କ ଦେଖ, ଦେଖ। ଏ ଜଙ୍ଗଲ ଭିତରେ ହଉଛେ ଆମର ପିକନିକ। ଆମେ ନ୍ୟୁ ଇୟର ପିକନିକ ବି ନାଇଁ କରୁଛୁ, ବଟ୍ ଏଥିରେ ପିକନିକ ଟାଇପ୍ ଟିକେ ହେଇଯିବା। ତ ଚାଲ ଭିତରକେ ଯିମା, କିଏ କିଏ ଆଇଛନ୍, ସବୁ ଆର୍ଟିଷ୍ଟ ମାନେ ଆସିଛନ୍, ସମସ୍ତଙ୍କୁ ଭେଟାମି, କେନ୍ତା କାଣା ମଜା ମସ୍ତି କରୁଛନ୍ ସବୁ ଦେଖାମି। ତ ଚାଲ ପହଲା ଏଇ ଅଫ୍ ରୋଡିଂଟା ଆମେ ଟିକେ କରିଦେସୁ ପହଲା। ମାନସ ଦା, ହାଏ। ହାଏ। ଏ କଣ ଟାଟୁ ଲଗା, ଟାଟୁ ବନେଇଆ। ହାଏ। ଚલો, ମାନସ ଦା ବି ଆସଲେ ନ। ଚલો, ଆସୁଛେ। ପୁରା ଭ୍ଲଗ, ଆଜି ଭ୍ଲଗ ହେବା, ଖାଲି ଭ୍ଲଗ। ଭ୍ଲଗ। ଚલો, ଖବର ଅଛେ। ଚલો ଗାଇସ୍, ଭିତରକେ ଯାଇକି ତୁମକୁ ଦେଖଉଛେ, ନାହେଲେ ମୋର ଫୋନ ପଡ଼ିଗଲା ହେଲେ ଭ୍ଲଗ କେବେ ବନେଇ ନା ପାରେ। କିଏ ଘିନବା ଫୋନ ମତେ? ପଇସା ପତ୍ର ତ ଆସବାନି, ଭିଡିଓ ଭ୍ୟୁ ଦିଅ, ରେଭିନ୍ୟୁ ଆସବା ମୋର ବଢ଼ିଆ, ଇଏ ଘିନବି। ଚલો ଗାଇସ୍, ଭିତରକେ ଚલો, ଦେଖାମି କେନ୍ତା କାଣା ମଜା ମସ୍ତି ହେବା। ଚલો। ହ୍ୟାପି ବର୍ଥଡେ ଦାଦା, ହ୍ୟାପି ବର୍ଥଡେ। କେକ୍ ଟେକ୍ ଖୁଏଇ ଦେସି ଭାଇ। ଚାଲ, ଚାଲ। ହଁ, ହେଲା ଯେ। ତ କେକ୍ ଖାଇ ସାରଲା ନ, ଇହାଦେ ଝାଡ଼ା ଯିବା। ଓଦା, ତମେ ଯଦି ଆମର ସବସ୍କ୍ରାଇବର ମାନଙ୍କୁ ମୁଇଁ କହି ଦଉଛେଁ, ଯଦି ଇଡଲି ତମେ 10 ଟଙ୍କାର ଚାରଟା ଆସ ନା, 5ଟା ଲେଖା ଦେବ ବୋଇଲେ ତମର ନିକି ଯିବେ ଦେଖ। ହେଲା? ଏତେ ପକ୍କା ଦେବେ ପରେ। ମଞ୍ଚୁରିଆନ ହାଫ୍ ନାଇଁ। ଓକେ, ଚାଲିଛେ। ମଞ୍ଚୁରିଆନ ହାଫ୍ ଟିକେ। ଏ ପାସପୋର୍ଟ ଫଟୋ ହେଇଯାଉଛି। ତିରିଛି ନଜର, ତିରିଛି ନଜର। ସେ ଛୁଆ ନିଜେ। କାଁ ଲଗାଲା? Any problem? ମୁଇଁ ନାଇଁ ଡରେ। ତମେ ଛୁଆର ମା ହେବ, ଆର୍ ଆମକେ ବୁଆ କହେବ, ହେଇ ନି ପାରେ। ଆମେ ତ ହେଇ ନି ପାରେ। କହ, ତୁଇ କହ ପୁତୁରା କହ। ତୋ ମାଉସୀ କାହା ଦାଇ ହେ? ମୋର୍ କି ତୋର୍ ହେ? ମତେ କିଏ ଡରଉଛେ କହ? କିଏ ଡରଉଛେ? ମତେ ଡରାବା ଲୋକ କିଏ? କିଏ? ତମକେ ଆଉ କିଏ ଡରେଇ ପାରବେ କେଁ? ହେଁ? ମୁଇଁ କାଁ ଘୁଏତା କାଁ? ହଁ। ନାଇଁ, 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 ଖାମି। Thank you so much. Happy birthday, happy birthday, happy birthday. Happy birthday, Jogu Dada. Happy birthday, Juju. Happy birthday, happy birthday. Happy birthday to you. Happy birthday to you. Hi guys, ମୋର୍ ସାଙ୍ଗେ ଆଜି ଅଛନ୍ ବହୁତ ବଢ଼ିଆ ମୋର୍ ବହେନ। ସରି, ସରି, ସରି। ଭାଇ। ମୋର୍ ଭାଇ ନୀଲୁ ଭାଇ। ଆଉ ସେ ଦେଖିବାରେ ବହୁତ ସୁନ୍ଦର, ଅତି ଉତ୍ତମ। କିଭଳି ଭାବରେ ତାଙ୍କର ରୋନକ ଚମକୁଛି ଆପଣ ଦେଖିପାରୁଥିବେ। ମୁଁ କଣ କହିବି? ସ୍ମାଇଲଟା କର, ସ୍ମାଇଲଟା କର। ମୋ ସ୍ମାଇଲଟା ଦେଖିଲେ ସେ ସୁଲନା, ସୁଲନା ମୋ ନା। ମୋର ଭାଇ କେ ଗୋଟେ ମୋ ଭାଇଟା କୁଥଉଛନ୍ତି। ଭାଇ, ଭାଇ ଘରେ ସେ କୁଥଉଛନ୍ତି, ଦେଖୁଥିବେ। କାହିଁକି ମୁଁ ରାତିରେ ଖାଇ ଦେଇଥିଲି ପିଠା ତ। ତମର ଗାଁଟା, ତମେ ଖେଡ଼ଖେଡ଼ି ଲୋକ ପରେ ହୋ। ଆମେ ଖେଡ଼ଖେଡ଼ି ଲୋକ। ଆମେ ପୁତଲୁ ଲୋକ। ପାଡ଼ି ଦେ। ମୋ ଭାଇ ଦେଖି କିଭଳି ଭାବରେ ତାଙ୍କର ଦାନ୍ତର ଗାଜର କାଟନ୍ତି, ତାଙ୍କର ମୁହଁ ମୁଲା ପରିକା, କିଭଳି ଭାବରେ ସେ ଚଷମା ପିନ୍ଧିକି ଏବେ ଦେଖେଇବା ତାଙ୍କର ମୁଖ ବଦନ। ତମର ଗାଁଟା କହ, ଗାଁଟା କହ ତ। ଟିନି, ଟିନି, ତାଡ଼ିକିଡ଼ି, ତାକିଡ଼ି, ତାଡ଼ିକିଡ଼ି, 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 ଧୁମ୍ ଧା ଛିକ୍କା ଛିକୁଡ଼ା ଛିକ୍କା। ନୀଲୁ ଭାଇ, କେନ୍ତା ଲାଗଲା? ଭଲ ହେଲା? ଭଲ ହେଲା। ଦୁବାଇରେ ଏଇଟା ଆମର ପିକନିକ୍ ଚାଲିଛି ଆଜି, ଆର୍ ଆଜି ଯୋଗେଶର ବର୍ଥଡେ, ତ ଆମେ ଦୁବାଇ ଯାଇଥିନୁ। ହଁ, ଦୁବାଇ ଯାଇଥିନୁ। ଦେଖ, ଦୁବାଇ ତି ଏନ୍ତାର ମନ୍ଥିସି। ଏନ୍ତା ଦୁବାଇ ତି ଇଟା ମାନେ ଅଛେ। ଆରେ ଏଟା ଦୁବାଇର ମଇଲା ଜାଗା ହେ। ମଇଲା ଜାଗା, ଏଟା ମଇଲା ଜାଗା ପଳେଇଛୁ, ବାକି ଦୁବାଇର ଆମେ Dirty, you are very dirty. ଦୁବାଇର ଟାଉନ ହେଡ ଅଛେ, ତ ଟାଉନ ହେଡ। ଓହୋ, this is the କାଣା କି ଇଟା? ସେ ହୋ, ଇଟା କାଣା କି ଟେଣ୍ଟ ହାଉସ ସାମାନ ଲଗା ହେଇଛେ ହୋ। ଟେଣ୍ଟ ହାଉସ ସାମାନ। ହଁ, ତାରପରେ ତମେ କାଣା ମଜା ଲାଗୁଛେ? This is a tent ସାମାନ, ଦୁବାଇର ଏଟା ମଲ୍। ହଁ, ମଲ୍। ଦୁବାଇ ମଲ୍। This is a mini mall. Mini, ହଁ, ମିନି ମଲ୍, ମିନି ମଲ୍ ତ ଦେଖ, ସେ ଏଟା ଗାର୍ଡ ମାନେ। ପୁତଲି, ପୁତଲି ଏଟା। ବୁର୍ଜ ଖଲିଫା ହେଡ ଅଛେ, ହେଡ ଦେଖା ଟିକେ। ଟେକ, ଟେକ, ହେଡ। ବୁର୍ଜ ଖଲିଫା ଗଡ ଖୁଟ ହେଇଯାଇଛେ, ଗଡ ବୁଝା। ହଁ, ଫଟୋଟା ହେବା ପରେ ନା ଭାଇ। କୋଅପରେଟ ମି। ଓକେ, ଲଭ୍ you କହିଦେ ଟିକେ। Love you. I love you. ମୋର ଚ୍ୟାନେଲ ସବସ୍କ୍ରାଇବ ଫବସ୍କ୍ରାଇବ କରି ନି। ସବସ୍କ୍ରାଇବ, ମୋର ଚ୍ୟାନେଲ କେ ସବସ୍କ୍ରାଇବ କରିଦେବ। ମୋର ଚ୍ୟାନେଲ ସବସ୍କ୍ରାଇବ କରିଦେବ, ମୋର ଚ୍ୟାନେଲ ବି ସବସ୍କ୍ରାଇବ କରିଦେବ। ଓ ମାଇ ଗଡ, କେନ୍ତା କେ ବୋଲୁଛେ ମକର। ଭାଇ, ହ୍ୟାଲୋ ଭାଇ, ତୁମର ନାଁ କାଁ ନା? ମୋର ନାଁ, ମୋର ନାଁ, ମୋର ନାଁ, ମୋର ନାଁ, ମୋର ନାଁ। ହଁ? ମୋର ନାଁ, ମୋର ନାଁ ନିଲୁ। ତୁମର ନାଁ ତମେ ଭୁଲି ଯାଉଛ ନା? ହଁ, କାଁ କରିବି ବୋଲେ, ମୁଁ ଆଜି ବର୍ଥଡେ ପାର୍ଟି ତେ ବହୁତ ଖାଇ ଦେଇଛେ। ହଁ। ହଁ। କାଣା ଖାଇଲ ନା? ଇ ଭାତ। ଆଉ? ତୁନ୍। ଆଉ? ପାଏନ୍। ଆଉ? ଖଲି ଫିକନି। ଏ ତ ଲୁକେଶ ପଳେଇ ଆଇଲାନ ଯେ ହୋ। ଭାତ ଖାନି ଆଉ ଖଲି ଫିକନି ଆଉ ତୁନ୍ ଖାନି। ହଁ। ହଁ, ହଁ। କେନୁ ଖାଇଲୁ? ବସିକରି। ଏ, ଇଏ, ଏ, ଭାଇ, ଖେଡ଼ ଖେଡ଼ୁ ଲୋକ ହେ, ବୋ। ଆମେ ଖେଡ଼ ଖେଡ଼ୁ। ଏ, ଖେଡ଼ ଖେଡ଼ୁ, ତୁଇ ଖେଡ଼ ଖେଡ଼ୁ ହେବୁ। ଇଟା, ଏ, ଲୁକେଶ, ଓ, ଇଟା କହ ତ। କାଣା ପ୍ରୋଟିନ ପାଉଡର ନବା କହ। ଏ ଭାଇ, ବୋ ଦାମୀ। ଏନ୍ତା ସବୁ ମଜା ମସ୍ତି ଥିଲା, ଫାଇନାଲି ବ୍ଲଗ କେ ଏଣ୍ଡ କର୍ମା ଗାଇସ୍, ଆର୍ ଘର୍ ଯିମା, ବିକଜ ସନ୍ଧ୍ୟା ହେଲାନ। ଆଉ ମୁଇଁ ଜ୍ୟାକେଟ୍ ଫ୍ୟାକେଟ୍ କିଛି ନାଇଁ, ମତେ ଥଣ୍ଡା ବି ଲାଗ୍ବା, ହେ କି ନାଇଁ ଭାଇ? ଓକେ, ତ ଭଲ ଲାଗଲେ ଲାଇକ୍ କରବ, ନାଇଁ, ନାଇଁ, ମୁଇଁ ଘରେ କହେମି। ମୁଇଁ କହେମି। କହ, ଆଜ୍ ଇ ମୋର୍ ଭାଇ ଗୁଟେ ଆଇଛନ୍, ଇନୁ, କୋଲକାତା ନୁ। ଆଉ କୋଲକାତା ନୁ ନାଇଁ, ୱେଷ୍ଟ ଇଣ୍ଡିଜ ନୁ ପଲିଆ ଦେଇଛନ୍, ଦେଖ, ବଡ଼ ଗୁରେ ଦେଇଛନ୍। ମୁଇଁ ତାଙ୍କର ଭାଇ ପୁରା ବିଲବତ କୁରୁଆ, ପୁରା କୋଲୁଆ ଆଉ କାଣା? ପୁରା କୋଲୁଆ ଆଉ କାଣା? ତାଙ୍କର ଫାର୍ଷ୍ଟ ଟାଇମ୍ ଦେଖିଲି, କୋଲିଆ ଦେଖିଲି ଏତ୍କି ପ୍ରାଉଡ ଫିଲ୍ କରୁଛନ୍। ସାନ ଭାଇ ପୁରା କୋଲୁଆ, ଲେକିନ୍ କାଁ କରବ, ଏଇ ଜଙ୍ଗଲରେ ବୁଲି ବୁଲି ଟିକେ ଗୁରା ହେଇଯାଇଛେ ଆଉ। ଜଙ୍ଗଲରେ ବୁଲିକରି ଗୁରା ହେଇଛ? ହଁ। ହଁ, ସିନା ଜଙ୍ଗଲରେ ବୁଲି ଆମେ କୋଲିଆ ହେଇଯାଇଛେ। ତୁମେ ଗୁରା ହେଲ। ମୁଇଁ ଗୁରା ହେଇଯାଇଛେ। ମୁଇଁ ଗୁରା ହେଇଯାଇଛେ, ମୁଇଁ କହି ନା ପାରବାର୍। ଅନୁକା। ତ ୟେସ୍ ଗାଇସ୍, ଚାଲ ଘରକେ ଯାଇକରି ମୁଇଁ ବ୍ଲଗ ଏଣ୍ଡ କରୁଛେଁ। ହଁ।